ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆମେ ତ ଭଲ୍ ଅଛୁଁ, ଲେକିନ୍ ମୁଇଁ ଭଲ୍ ନାଇଁ ନା, ଅଂଶୀ ଭଲ୍ ନାଇଁ ନା। ସକାଲୁ କି କାଲି ଠାନୁ କିନି ରାତିରୁ ବର୍ଷା ଝିପି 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 ବର୍ଷା ହଉଛି ଯେ ହଉଛି ଯେ ହଉଛି କିନି ପୁରା। ଏବେ 8 ବାଜଲା ନା, ଆର୍ ଏବେ ମୁଇଁ ଏବେ ଜଷ୍ଟ ଉଠେଁ, ବସ୍ ମୁହଁ ଟିକେ ଧୁଇଲେ, ଭିଡ଼ିଓ ଟିକେ ଷ୍ଟାର୍ଟ କରସି ବୋଇଲି। ଆର୍ ଏବେ ବ୍ରଶ୍ କରି ଆସିଛେଁ, ଆରୁ 8 ବାଜଲା ନା, ମୁଇଁ ଏବେ ଉଠୁଛେଁ। ତ ନିଜର୍ ନୁ ବେଶୀ ଲାଇଟ୍ ତ ମୋର୍ ଦେହ କିନି ବିଲକୁଲ ଭଲ୍ ନାଇଁ ନା, ମୋର୍ ଆଁଖ୍ ମାନେ ଦେଖି ପାରୁଥିବେ ଫୁଲି ଯାଇଛେ, କାରଣ ମୋର୍ ମୁଡ଼୍ କିନି ବହୁତେ ପେନ୍ ହଉଛେ, ବହୁତ ପୁରା ପେନ୍ ହଉଛେ, ପୁରା ଦେଖି ନାଇଁ ହେବାର୍ ବୋଇଲେ ଚଲେ। ତ ପୁରା ଇଠାନୁ ନି କରିକିନି ପୁରା ମୁଡ଼୍ ପୁରା ମୋର୍ ଦରଦ୍ ହଉଛେ, ସାୟଦ୍ ଥଣ୍ଡାରୁ ହେଇଥିବା, ମତେ ହେନ୍ତା ଲାଗୁଛେ ବୋଲ ତ। ମୋର୍ ଆବାଜରୁ ବି ତ ଜନା ପଡୁଥିବା। ବେଲେ ମୁଇଁ ନାଇଁ ଭିଡ଼ିଓ ସୁଟ୍ କରିଥି, କେନ୍ତାଲେ ଭିଡ଼ିଓ ସୁଟ୍ କରିଛେ ସେଟା ବି କହୁଛେ ମୁଇଁ ଆଗକେ। ବେଲେ ଦେଖ, ମୋର୍ ଭିଡ଼ିଓ କାଲି ମୁଇଁ ଏଡ଼ିଟ୍ ନାଇଁ କଲି, ତ ଆଜି ଲେଟ୍ରେ ହିଁ ଯିବା ମୋର୍ ଭିଡ଼ିଓ, ମାନେ ହେଇ 10, 11, 12, 1 ବି ବାଜିପାରେ। ତ ବହୁତ ଲୋକ୍ କମେଣ୍ଟ କରବେ ଯେ ଦିଦି, କାଁ ହେଲା, ଭିଡ଼ିଓ ଏତେ ଲେଟ୍ ହେଲା, ଭିଡ଼ିଓ କାଁ ହେଲା ଏତେ ଲେଟ୍ ହେଲା ବୋଲିକରି କହେବେ ଏଖା। ମୁଇଁ ଜାନିଛେଁ, ସବୁ ଲୋକ୍ ମତେ ମିସ୍ କରସନ୍, ମୁଇଁ ଜାନିଛେଁ, ସେଥିର୍ଲାଗି ବୋଲିକରି ମୁଇଁ ଭାବଲି ନେକ୍ସଟ ଭିଡ଼ିଓରେ ମୁଇଁ ସବୁ ଜିନିଷ୍ ବତେଇ ପାରମି। କମେଣ୍ଟ ଦେଖି ପାରମି, ନାଇଁ ଦେଖି ପାରମି, ଏଟା ଗ୍ୟାରେଣ୍ଟି ନାଇଁ ସେ, ଲାଇଟ୍ ବି ନାଇଁ ହେ। କମେଣ୍ଟ ଦେଖି ପାରମି, ନାଇଁ ଦେଖି ପାରମି, କିଛି ଗ୍ୟାରେଣ୍ଟି ନାଇଁ ସେ। କାରଣ ମୋବାଇଲ୍କେ ଯଦି ମୁଇଁ ଦେଖିଦେମି ବେଲେ ମୋର୍ ଆଁଖ୍ ପୁରା ଦରଦ୍ ହେଇଯାଉଛେ, ଆର୍ ମୋର୍ ମୁଡ଼୍ ପୁରା ଝିନ୍ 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 ଲାଗୁଛେ, ହେଥିର୍ଲାଗି ମୁଇଁ ଭଲ୍ କରି ମୋବାଇଲ୍କେ ବି ନାଇଁ ଦେଖବା, ଦେଖୁଛନ୍ ତ। ତ ସେଥିର୍ଲାଗି ଭାବଲି ମୁଇଁ ଚାଲ ଭିଡ଼ିଓଟେ ସୁଟ୍ ହେଲେ କରସି, ଆର୍ କାଲ୍କେ ମୁଇଁ ଆପଣମାନଙ୍କର୍ ଲାଗି ଅପଲୋଡ଼ କରିଦେମି। ନାଇଁହେଲେ ଫେର୍ ସମସ୍ତେ ଫେର୍ କହେବେ କାଣା ହେଇଛେ କାଣା ନାଇଁ, କି କେୟାର କରସନ୍ ମୋର୍, ସେଥିର୍ଲାଗି ବୋଲିକରି ମତେ ମନ୍ ଦୁଖାବାର୍ ଲାଗି ଭଲ୍ ନାଇଁ ଲାଗେ। ବହୁତ ହି ଲୋକ୍ ମୋର୍ ଭିଡ଼ିଓକେ ଅପେକ୍ଷା କରି ରହିଥିସନ୍ କିନି, ହେଥିର୍ଲାଗି ବୋଲିକରି ମୁଇଁ ଭାବଲି ଚାଲ ଟିକେ ସୁଟ୍ କରି ପକାସି ବୋଲିକରି। ଆରୁ ହେନ୍ତା ବି ଆଏଜ୍ ତ ନାଇଁ ଗାଧେନା ମୁଇଁ ବୁଆ, ବରଂ ଭଲ୍ ନାଇଁ ଲାଗଲେ ନାଇଁ ଲାଗୁ ପଛେ ଆଜି ନାଇଁ ଗାଧେନା। ଆରୁ କିନି ଅଂଶିକାକେ ବି ଜର୍ ହଉଛେ, ରାତି ସାରା ପୁରା ବାନ୍ତି, ଝାଡ଼ା, ଜର୍, ତାର୍ ପେଟ୍ ତପୁଛେ, ତାର୍ ମୁଡ଼୍ ଦରଦ୍ ହଉଛେ। ରାତି ମୁଭ୍ ଦେଇକରି ତାର୍ ମୁଡ଼୍କେ ଟିକେ ରଗଡ଼ି ଦେଲା କି କିନି ତାର୍ ମୁଡ଼୍ ଟିକେ ତାହାକେ ଭଲ୍ ଲାଗଲା ହେବା ଯେ ଟିକେ ବାକି ଶୁଇଲା। ଆର୍ ଏବେ ବି ଲଗଡ଼ିଲି ଯେ, ଲଗଡ଼ିଲି ଯେ, ମୋର୍ ମୁଡ଼୍କେ ମୁଇଁ ଥାପିଛେଁ ଗୁଟେ ହାତେ, ତାକେ ଖନ୍ଦେନା ମୁଡ଼୍କେ ଲଦିକରି ତାହାର୍ ମୁଡ଼୍କେ ଲଗଡ଼ିଲି ଯେ, ଲଗଡ଼ିଲି ଯେ, ଲଗଡ଼ିଲି ଯେ, ତାର୍ପରେ ସେ ଟିକେ ଭଲ୍ ହେଇ ବେଲେ ତାକେ ଟିକେ ଫିଲ୍ ହେଇଥିବା ଭଲ୍ ଭଲ୍ ବାଗି ଗଲା। ତ ତାର୍ପରେ ସେ ଶୁଇଛେ, ତ ମୁଇଁ ଧୀରେ ସେ କରି ଉଠଲି, ବ୍ରଶ୍ ଫ୍ରଶ୍ ଟିକେ କରି ପକାସି ବେଲି। ନାଇଁ ଭଲ୍ ଲାଗେ ନା, ଜାନିଛନ୍ ତ, କିଛି କରବାକେ ଭଲ୍ ନାଇଁ ଲାଗେ, ବ୍ରଶ୍ ଟିକେ ନାଇଁ କରବ, ଟିକେ ପାଏନ୍ ଟିକେ ନାଇଁ ଗାଧବ ବେଲେ। ତ ବର୍ଷା ହଉଛେ, ମତେ ଜାନି ହଉଛେ ନା, ସକ୍ ଦୁଖୁଛେ, ଏଇଠାନୁ ପୁରା ଦରଦ୍ ହଉଛେ କିନି, ଜାନି ହଉଛେ ଥଣ୍ଡାରୁ ବୋଲିକରି। ତ ଆଜି ପାଏନ୍ ନାଇଁ ଗାଧେଁ, ଗୋଡ଼ ହାତ ଟିକେ ଧୁଇ ପକାମି, ଆର୍ ଯଦି ହେବା ବେଲେ ମଗେ ଅଧେ ରୁକି ହେମି ପଛେ, ଆର୍ ନାଇଁ ଗାଧେନା। ତ ସେଟା ଥିଲା କଥା। ଆରୁ ମୁଇଁ ଏବେ ବ୍ରଶ୍ କରିକି ଯାଏସି, ଟିକେ ପରେ ଆପଣମାନଙ୍କ ସହ କଥା ହେମି। ତ ଫ୍ରେଣ୍ଡସ୍, ବ୍ରଶ୍ ତ କରିଦେଲି, ଏବେ ଟିକେ ଭଲ୍ ଲାଗଲା ମୁହଁକେ ବି ଆର୍ ମତେ ବି। ତ ଯାଏସି ଚା ଚୁଇ ଟିକେ ବନାମି, ନିଜକେ ଭଲ୍ ନାଇଁ ଲାଗଲେ ସିନା ନିଜେ ନାଇଁ ଖାନା ପିନା ନାଇଁ ବି ଖାଏବ। ଛୁଆମାନେ ଅଛନ୍, ଗୁଟେ ଫେର୍ ଖାଇକରି ମେଡ଼ିସିନ୍ ଖାଏବା, ସେ ଗୋଡ଼ ଏଇଟା ଖଣିଆ ହେଇଛି ଯେ, ଫେର୍ ଗୁଟେକେ ଉଠେଇକରି ତାକେ ଖୁଏଇ କରି ଫେର୍ ମେଡ଼ିସିନ୍ ଖୁଆଲେ ଯିକରି, ସେଥିଲାଗି ଚାହା ପାନି ଟିକେ ନାସ୍ତା ପାନି ଟିକେ କଲେ ଯିକରି। ହଁ। ତ 8 ବାଜଲା, ନାଇଁ ଉଠଲେ ବି ନାଇଁ ଚଲେ ନା, ଏମାନେ ଭୁକେ ଥୋଡ଼ି ନା ରହେବେ କେଁ? ନିଜେ ସିନା ଦିନେ ବେଲେ ନାଇଁ ଖାଇବ ବେଲେ କିଛି ନାଇଁ। ଆରୁ ଭାବୁଥିବେ ଦେବ୍ କାହିଁ ଯାଇଛନ୍ ଯେ, ମାନେ ଏତେ ଦେବ୍ ଯାଇଛନ୍ ସାମାନ ଲାଗି। ଆମର୍ ଘରେ ହିଁ ନି ଗୁଟେ ରୁଲ୍ ଅଛି, ମରିଗଲେ ହଜିଗଲେ ଜାଣା ହେଲେ ବି ବନ୍ଦ ନାଇଁ କରନ୍ ସେ ଲୋକ୍। କିଏ ଜାନେ କେତେବେଲେ ବନ୍ଦ ନାଇଁ କରନ୍ ଯେ, ମୁଇଁ ବି ନି ଜାନେ, ଲେକିନ୍ ବନ୍ଦ ନାଇଁ କରନ୍, ତାକର୍ ଡ୍ୟୁଟି କେବେ ବନ୍ଦ ନାଇଁ କରନ୍। ନିଜକେ ଜର୍, ଆମକେ ତ ନିଜକେ ଜର୍ ଆନିଥିଲେ ବି ବନ୍ଦ ନାଇଁ କରନ୍। ଲେକିନ୍ ବନ୍ଦ କରବାର୍ କଥା ଦିନେ ବେଲେ କହ, ଏତ୍କି ରାତି ସାରା ବାତି ହେଇଛେ, ମୁଇଁ ରାତି ସାରା ଘାଣ୍ଟି ହେଇଛେ, ମୁଇଁ ରାତି ସାରା ଏନ୍ତା ହଉଛେଁ। ଦିନେ ବେଲେ ବନ୍ଦ କରବାର୍ କଥା, ଲେକିନ୍ ନାଇଁ କରନ୍ ବନ୍ଦ। ତାକର୍ ଲାଗି ତାକର୍ କାମ୍ ଇମ୍ପୋର୍ଟାଣ୍ଟ ସବକର୍ନୁ ବେଶୀ। କାଁ କରବ? ଶହେଟା ଭଲ୍ ଗୁଣ୍ ଥିଲେ ଗୁଟେ ଖରାପ୍ ଗୁଣ୍ ସବକର୍ ଭିତରେ ଥିସି। କେତେ ପାଏନ୍ ମାରୁଛେ ନାଇଁ ଧନ? ହେଁ? ଦେଖୁଛୁ? ହଁ, ଦେଖ, ଛୁଆମାନେ ଦେଖ, ସ୍କୁଲ ଯାଇକରି ଆସିଲେ ଗାଧି ଯାଉଛନ୍, ଦେଖ। ନା? ହେ ଦେ, ହେ ଦେଖ, ଆମର୍, ହେ ଦେଖ, ଆୟୁ କେନ୍ତା ଆସୁଛେ ଦେଖୁନୁ। ଛୁଟୁକ୍ ଛୁଟୁକ୍ କରି ରେ, ତୋର୍ ଲାଗି ବୋଲି ତ ଯାଇଛେ ଧନ, ଦେଖୁଛୁ? ହେ ଦେଖ, ଛୁଟୁକ୍ ଛୁଟୁକ୍ କରି ଆସୁଛେ ଦେଖ। ତୋର୍ ଲାଗି ବୋଲି ତ ଯାଇଛେ ଦୁକାନ, ହଁ। ମୋର୍ ନାନୀକେ ତେଲ୍ ଲଗେଇଦେବା, ମୋର୍ ନାନୀକେ ମୁଡ୍ ଦୁଖୁଛେ ବେଲା, ତୋର୍ ଲାଗି ତ ଯାଇଛେ ଦୁକାନ ତେଲ୍ ଆନିଦେବା ଲାଗି, ହଁ। କେତେ ଜର୍ ହଉଛେ ପୁରା। ମୁଇଁ ତ ଉଁକିଆକେ ଦେଖି ନାଇଁ ପାରବାର୍। ମୁହଁ କେ ଦେଖୁଁ, ଦେଖୁଁ, ମୋର୍ ମା ସୁନ୍ଦରୀ, ଫେର୍ ବି ସୁନ୍ଦରୀ ଦିଶୁ। ଜର୍ ଆନଲେ ବି ସୁନ୍ଦରୀ ଦିଶୁ ତୁଇ। ଦେଖ, ଜର୍ ଆନଲେ ବି ତୁଇ ସୁନ୍ଦରୀ ଦିଶୁ କି ନି? ହଁ? ଭଲ୍ ଲାଗ୍ବା ବେନିଆ ରୋଡ୍ ନିକେ ଟିକେ ବାହାର କରିଲେ ସେ ତାକେ ସେତି କଥା। ବାବୁରେ, ଯା ଦୁରିଆକେ ଯା, ଟିକେ ନାଚି କରି ଦେଖା ତ ଆମକେ। ଏଣ୍ଟରଟେନ୍ ହେମୁ। ନାଚି କରି ଦେଖା। ସରଲିସୁ। ଯେ ନାଇଁ ଭିଜ୍, ନାଇଁ ଭିଜ୍, ଭୁରି ପେନ୍ତି ଆଡ଼ା। ଚାଲୁଛି ଆର୍ ଦେଖନୁ। तेरी झलक सरफी सी बल्ली, नैना मदक बर्फी। ସେ ଚପଲ କାଇଁ ଗଲା, ଫାଟଲା ଚପଲ ପୁଷ୍ପାରାଜର? ହେଁ? ହେଁ? ପୁଷ୍ପାରାଜର ଫାଟଲି ଚପଲ ଯେ। ତୁଇ କେନ୍ତା ନାଚିବୁ କି ମା? ଆମେ ତତେ ତେଲ୍ ଘେ ଲଗେଇ ଦେସି ନ ବସି ବସିଆ। ଇନ ଇଟା ଅଂଶିକାକେ ମୁଇଁ ତେଲ୍ ଟିକେ ଲଗେଇ ଦଉଥିଲି, ଆରୁ ବେଲେ ସେ ନବରତ୍ନ ତେଲ୍, ତାର୍ ମୁଡ୍ ବହୁତ୍ ହେଡ଼ିକ୍ ହଉଥିଲା କିନି, ତ ରୋଡ଼େ ବସିଛେଁ ବେଲକେ ମତେ ବି ଟିକେ ଭଲ୍ ଲାଗୁଛେ, ଆର୍ ମୋର୍ ଭିଡ଼ିଓ ଟିକେ ବି ଅପଲୋଡ଼ ହଉଛେ, ତାର୍ ସାଙ୍ଗେ ସାଙ୍ଗେ ଅଂଶିକେ ତେଲ୍ ଟିକେ ବି ଲଗେଇ ଦେସି। ପୁରା କେତେବେଲେ ଦେଖନୁ ତାହାକେ ପୁରା ମୁଡ୍ ଏତେ ତୁଡ଼େ ବୁଲଉଛେ କି ଦୁଖୁଛେ ଯେ କିନି କେନ୍ତା ଜାନି ହେବା ଗୋ, ଖାଲି ଭଲ୍ ନାଇଁ ଲାଗୁଛେ, ଭଲ୍ ନାଇଁ ଲାଗୁଛେ ବୋଲୁଛେ, ଆର୍ ଏନ୍ତା ବାନ୍ତି ହେଇଯାଉଛେ ସବୁବେଲକେ। ତ ସେଥିର୍ଲାଗି ତାର୍ ମୁଡ୍ ଟିକେ ଥଣ୍ଡା ହେଲେ ହେବା, ଆରୁ ତାର୍ ମୁଡ୍ ଚିଆଁ ହେଲେ ଟିକେ କମ୍ବା ବୋଲିକରି ଇଟା ନବରତ୍ନ ତେଲ୍ ଲଗେଇ ଦଉଛେଁ। ଆର୍ ଆମର୍ ଘରେ ଯାହାକେ ବି ଯେବେ ମୁଡ୍ ଦୁଖ୍ସି ନି କେଁ, ଆମେ ନବରତ୍ନ ତେଲ୍ ହିଁ ଲଗାସୁଁ, ଯେନୁ କି ଟିକେ ଆରାମ ମିଲସି ବଲ ତ। ତ ତାପରେ ଚାଲନ୍ ଘରକେ ଯିମା, ଏଟାକେ ଲଗେଇ ଲୁଗା ଦେସି। କାଁ କରୁଛନ୍ ରେ ମୋର୍ ଦୁଇଟା ଧନ ମାନେ? କାଣା ଖାଉଛ ଗୋ? ମିକ୍ସଚର୍ ଖାଉଛ? ଇଜେନ୍ କାଣା ଖାଇବ ଗୋ ଭାତ୍ ସାଙ୍ଗେ? କୁକୁଲା ମାଂସ ଖାଇବ କାଏଁ? ହାଁ? ଏ ମାରେ, ସୁନ୍ଦରୀ ଦିଶୁଛୁ। ବାକି ଯେତେବେଲେ ଜାଣା ହେଇଥାଉ, ଲେକିନ୍ ଜର୍ ମୁଡ୍ ଆନଲେ ମୋର୍ ପିଲା କିନି ମୋର୍ ବି କେୟାର କରସି, ଅଂଶିକାର ବି କେୟାର କରସି। ମାତର୍ ନିଜେ ଛୁଟା ହେଇଥିଲେ ବି। ନେ, ମୁଇଁ ଭିଡ଼ିଓ ଅପଲୋଡ଼ କରୁଥିନି, ଦୁଇଟା ବସିକରି କେନ୍ତା ଆସଲେ ଆରାମସେ ଆର୍ ବସିକରି ଖଉଛନ୍। ଭଲ୍ ଲାଗଲା ମା ଟିକେ? ଟିକେ ଭଲ୍ ଲାଗଲା ଗୋ? ମୁଡ୍ ଧରିଥିଲା, ବାନ୍ତି କଲାକେ ଟିକେ ଭଲ୍ ଲାଗଲା ହେବା। ଅଣ୍ଡା ଖାଇବ? କୁକୁଡ଼ା ମାଂସ ଖାଇବ? ସିଝା ଅଣ୍ଡା ଖାଇବନି। ନାଇଁ ଖାଏ, ଅଣ୍ଡା ନାଇଁ ଖାଏ। ସିଝା ଅଣ୍ଡା ଖାଇବ। କୁକୁଡ଼ା ମାଂସ ଖାଇବା ନେ ଧନ? ଏ ରାନ୍ଧମା, 11 ତ ବାଜିଛେ, ରାନ୍ଧମା ଇଛନ୍। ଏବେ। ଏବେ ମତେ ବି ତ ଦେଖୁଛୁ, ମୁଇଁ ଶୁଇଥିଲି, ଇଛନ୍ ଉଠଲି ପରେ, ଏବେ ଯେ। ସିଝା ଅଣ୍ଡା ଆନୁ ଆର୍ ଖାଇମୁ। ହଁ, ଦୁଇ ଲୋକର ଅଲଗା ଅଲଗା ପସନ୍ଦ ଦେଖୁଛ। ଲାଇଟ୍ ଆସ୍ଲା, ମୁଇଁ ଯାଏସିଁ ଟିକେ ଧୁଇ ଧୁଆ ହେମି, ଗାଧା ଗୁଧି ତ ନାଇଁ କରେ, ଫିର୍ ବି ଟିକେ ଧୁଇ ହେମି, ଚେଞ୍ଜ ଫେଞ୍ଜ କରମି, ଆର୍ ରାନ୍ଧମି ଆରାମସେ କରି। ପୁରା ହାଲତ ଖରାପ ଯେ, ଫିର୍ ବି ନାଇଁ ରାନ୍ଧଲେ କେନ୍ତା ଚଲେ କହ। ମନ୍ ତ ବିଲକୁଲ ନାଇଁ, ସତ୍ କହେବାକେ ଗଲେ, ଖଟ୍ରୁ ଉଠବାକେ ନାଇଁ ଲାଗବା, ଲେକିନ୍ ବାଧ୍ୟ ଏ, ନାଇଁ ଉଠିକରି ବାଟ୍ ନାଇଁ ନା ବୋଲି। ଯାଏସିଁ, ଗାଧମି, ଚେଞ୍ଜ କରମି ଡ୍ରେସ୍, ତାରପରେ ଆପଣମାନଙ୍କର ସାଙ୍ଗେ ମୁଇଁ କଥା ହଉଛେଁ। ମତେ ବି ଫ୍ରେଶ୍ ଲାଗ୍ବା, ନାଇଁ ଗାଧବାର୍ ତାହେଲେ ହେଥିର୍ ଲାଗି ଭେଲ୍ ମତେ ଏତ୍କିଟା ଲାଗୁଛେ। ଗାଧଲା ପରେ ମତେ ବି ଟିକେ ଫ୍ରେଶ୍ ଲାଗ୍ବା। ଅଂଶିକାକେ ଟିକେ ଶୁଏଇ ଦେସି ଆର୍ ଯିମି ଗାଧି, ଆସ୍ଲା ପରେ ରାନ୍ଧମି। କାଇଁ ଯାଇଥିଲ? ବଜାର ଯାଇଥିଲି। କେନ୍ତା ସେ ଜଲ୍ଦି ପଲେଇ ଆସିଲ? ଜଲ୍ଦି ବୋଲେ ନାନୀ ଲାଗି ପଲେଇ ଆସିଲ ଆଉ। ହଁ, ଆରୁ ମତେ ଜର୍ ନି ଆନବାର୍। ହେଥିର୍ ଲାଗି ତ, ଯେ ଘରେ ସଭେ ଜର୍ ମୁଡ୍ ଆନଛେ, ମୁଇଁ ପଲାସି ନା ବେଲି। ହଁ, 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 ହଁ। ପଇସା ପତର କଲେକ୍ସନ ଖବର ତମେ ଆସ, ଦେଖ, ଯିବା, ଯିବା। ଚାଲ, ଇଟା ଆନିଛେଁ। ଇଟା କାଣା ଅଛି? ବ୍ୟବହାର କରି ନାଇଁ ହେବେ। ଓଲ୍ଟା ପିନ୍ଧିଛ ମାନେ ଇ ଲକେ ଠିଆ ହୁଅ। ଘରକେ ଯିବ କାଏଁ? ହେଁ? ଖଟେ ରଖ, ଇ ଲକେ ମଇଲା ଚୋବଡ଼ା ଥିସି। ପଲା 20 ଝୁରା ପୁରା ମାରି ଶୁନି ଦେଖି ଖେତେ ଖନେ ଦିନେ। ଇଟା ହେଲା କାକେର। ଇଟା ଆମ ମ୍ୟାଡମର ହେଲା କାକେର। ଜର୍ ଆନୁଛେ ତମର ମ୍ୟାଡମକେ, କାକେର ଖାଇକରି ମରାବ କେଁ ଫେର୍ ଘାଏ। ହେଟା ଜଲଦି ଛାଡ଼ାବ। ହବା। ଫେଭରେଟ ମୂଲା ଡାଲ ମୋର ମ୍ୟାଡମର। ଆଉ ଆଲୁ, ବେଙ୍ଗନ ଦୁଇଟା ଆନିଛେଁ। ଆଲୁ ବାହାର କରିଥାଏ, ଆଲୁ ବାହାର କର ନା। ରଖି, ଜରିଥି ଭରି କରି ରଖି, ତମେ ପଛେ ରଖବି ନା। ଜେସିନି ଗାଧି ଗୁଧା ପକାମି। ଜର୍ ଆନୁଛେ, ନାନୀକେ ଖାଲି ଜର୍ ଆନୁଛେ, ନାନୀର ମାକେ ତ ଜର୍ ନାଇଁ ଆନବାର୍। ଷ୍ଟାଇଲ୍ କରୁଥିବା ବି। ନା? ହେଥିଲାଗି ତ ପଲାସିନା ବେଲି ହୋ। ଏନ୍ଜୟ, ମୋବାଇଲ ଦେଖ ଦୁଇଟା। ଏ ଅଂଶୀ ମା, ତୁଇ ଯା କଲେ କଲେ ଶୋଇବୁ, ମୋବାଇଲ ନାଇଁ ଦେଖବୁ ଧନ, ମୁଡ୍ ଦୁଖବା ତତେ। ହଁ, ହଁ, ଦେଖ, ଦେଖ, ପଛେ ଦେଖ, ଦେଖ ବୁଆ, ଦେଖ। ତ ଫ୍ରେଣ୍ଡସ୍, ଇନ ଦେଖନ୍ କେତେଟେ ଖୁରିଗିନା ଧୁଇ କରି ମୁଇଁ ଆନଲି। ଗାଧବାର୍ ଆଗରୁ ଖୁରିଗିନାକେ ନାଇଁ ଧୁଇ ଦେଲେ କିନି ଭଲ୍ ନାଇଁ ଲାଗେ। ଆର୍ ଖାଇଲା ଖୁରିଗିନା ମାନେ ଇଟା ବୋଲ ତ ସତ୍ କହବାକେ ଗଲେ ମୁଇଁ ନାଇଁ ଧୁଇ ପାରିଥିଲି କିନି, ସକାଲୁ ଭଲ୍ ନାଇଁ ଲାଗୁଥିଲା। ମାନେ ଅତିରୁ ଅତି ଯଦି ମଣିଷକେ ଯଦି ଜର୍ ହେବା ବେଲେ ସେ ତ ନାଇଁ ଏଖା କରିପାରେ ନା। ତ ଗାଧବାର୍ ଆଗରୁ ଭାବଲି ଖୁରିଗିନାକେ ଧୁଇ ଦେସି ବେଲି, ଆରୁ ଖାଇଲା ଖୁରିଗିନା ମାନକେ ନାଇଁ ଧୁଇ କରି ଫେର୍ ଗାଧବ ଆର୍ ଫେର୍ ଗାଧି ସାରଲେ ଥୋଡ଼ି ନା ଧୁଇବ କାଁ, ଭଲ୍ ନାଇଁ ଲାଗେ ନା। ତ ସେଟା ତାପରେ ଇଟା ଶାଗ୍କେ ବି କାଟି ଦେଇଥିଲେ ଦେବ୍, ତ ସେଟାକେ ମୁଇଁ ଆନିକରି ଧୁଇ ଦଉଛେଁ, ଧୁଇ କରି ନେମି, ଇଟା ସବୁ ରଖି ରୁଖା ଦେମି, ଆରୁ ତାପରେ ଗାଧମି। ତ ସେ ବାଟେ ଦେବ୍ ଚାଉଲ୍ ଫେର୍ ବସେଇ ଦେଇଛନ୍ ନା, ମୁଇଁ ତ ନାଇଁ ବସାଲି, ବେଲେ ନାଇଁ ଗାଧିଥିଲି କିନି, ସେଥିର୍ ଲାଗି ନାଇଁ ବସାଲି। ସେ ଚାଉଲ୍ ବସେଇଦେଲେ ଆର୍ ଶାଗ୍ କାଟି ଦଉଥିଲେ, ତ ମୁଇଁ ମୂଲା ମୁଲି କାଟଲି, ଆର୍ ତାପରେ ଇଟାକେ ମୁଇଁ ଧୁଇ ଆନଲି, ଆର୍ ଇଟାକେ ମୁଇଁ ଧୁଇ କରି ନେମି ଆର୍ ରଖିଦେମି। ତାପରେ ଗାଧା ଗୁଧି ଟିକେ କରମି। ନାଇଁ ଗାଧବାର୍ ତକ୍ ମତେ ବିଲକୁଲ ଟୋଟାଲି ଭଲ୍ ନାଇଁ ଲାଗେ, ମୋର୍ ମୁହୁଁ ପୁରା ଶୁଖି ଯାଇଥିସି, ଆର୍ ମତେ ଇ ବତରେ ଖରାପ୍ ଲାଗୁଥିସି କିନି, ମୋର୍ ଦେହ ମତେ ଓଜନ୍ ଓଜନ୍ ଲାଗୁଥିସି, ଆର୍ ତାର୍ ସାଙ୍ଗେ ସାଙ୍ଗେ ପୁରା ବେମାର୍ ପଡ଼ଲା ବାଗିର୍ ଫିଲ୍ ହଉଥିସି, ଆର୍ ଗାଧଲା ପରେ କିନି ଟିକେ ଭଲ୍ ଲାଗିଯାଏସି। ତ ହେନ୍ତା ହେସି ନା, ସବକେ ହିଁ ହେନ୍ତା ହେସି। ଯେନ୍ ମାନେ ଟିକେ ମାନେ ଗଧା ପଧା କରି ରହୁଥିବେ, ଭଲ୍ ସଫା ସୁତରା ରହୁଥିବେ ବେଲେ ସେମାନେ ଯଦି ଦିନେ ଛନ୍ ନାଇଁ ଗାଧବେ ବେଲେ ବି ସେମାନକେ ଭଲ୍ ନାଇଁ ଲାଗେ କି ନି କହ? ତ ସେଟା ଥିଲା କଥା। ଆର୍ ଇନ ମୁଇଁ ଚାଉଲ୍କେ, ସରି, ଚାଉଲ୍, ଶାଗ୍କେ ଧୁଇ ଧୁଆ କରି ନେସି, ଆରୁ ମୂଲା ଶାଗ୍ ରାନ୍ଧମି। ଆରୁ ଆପଣମାନଙ୍କର ପସନ୍ଦ କାଣା? ଏବେ ତ ଦେଖୁଛନ୍ ମୂଲା ଶାଗ୍ ହିଁ ବେଶୀ କରି ବାହାରୁଛେ, ତ ମୂଲା ଶାଗ୍ ରାନ୍ଧମି। ଆରୁ ଚାଲନ୍ ଫେର୍ ଘର୍ ଯିମା, ଦେବ୍ ବାବୁ ବି ସିଆଡ଼େ କାଣା କରୁଛନ୍, ଆପଣମାନଙ୍କୁ ବି ଘାଏ ଦେଖାମି। ତ ଇନ ଦେଖନ୍, ଦେବ୍ ଇଟା ଆମର୍ ସେ ଯେନ୍ ଗଦାକେ ନେଇକା ଇଟା ଉଁଚେଇ କରି, ତଲେ ଯେନ୍ ଚାଟି ହଉଥିଲା କିନି, ମିଠା ମାନେ ପକେଇ ଦେଇଥିଲେ, ତ ଚାଟି ହଉଥିଲା, ତ ସେଟାକେ ଇଟା ଫାପରୁଛନ୍। ଆରୁ ତାପରେ ବେଡସିଟ୍କେ ବିଛାବେ। ତ ଗୁଟେ ଲୋକର୍ ହାତେ ତାକର୍ ନାଇଁ ହଉଥିଲା, ସତ୍ କହବାକେ ଗଲେ, ତ ଦୁଇ ଲୋକ୍ ମିଶିକରି ଇଟା କନୁ ବେଲେ ଦେଖ ଉଁଚେଇ ନାଇଁ ପାରୁଥିଲେ କିନି ସେ ଗଦାକେ, ହେଥିର୍ ଲାଗି। ତାପରେ ଇଟା ସାଇଡ୍ ସାଇଡ୍ ମୁଇଁ ବନ୍ଧେଇ ଦଉଛେଁ, ବେଲେ ଦେଖ ଆମର୍ ମାଏଟ୍ ଘର୍, ସାଇଡ୍ ସାଇଡ୍ରେ ମାଏଟ୍ ପଡୁଛେ, ତ ହେଥିର୍ ଲାଗି ମୁଇଁ ଯେତେବେଲେ ଫାପରିଛେଁ ବେଲକେ ମାଏଟ୍ ଘର୍ ତ, ଇ ମାଏଟ୍ ପଡ଼ିଛେ, ତ ମୁଇଁ ଫାପରି, ସରି, ବନ୍ଧେଇ ଦେସି ବୋଲି ଇଟା ବନ୍ଧେଇ ଦେଲି। ତାପରେ ଇଟାକେ ଦୁଇ ସାଇଡ୍ରୁ ଆମେ ସେଟ୍ କରିଦେମା, ଯେନ୍ଟାକି ଖଟ୍ କିନି ଗଦାରେ ବାଜବା ଆର୍ ସେ ପଲଙ୍କରେ ନାଇଁ ବାଜବା, ମୁଇଁ ହେନ୍ତା ହିସାବରେ ସେଟ୍ କରସି। ତ ପଲଙ୍କରେ ହେଲେ କବାଟ୍ କିନି ଆସିକି ଢେଁ କରି ବାଜି ଯାଏସି ଯେତେବେଲେ ଉଘ୍ରାଲେ ହେତେବେଲେ। ତାପରେ ଇଟା ଗଦା ଠିକ୍ କରି ସାରଲା ପରେ ଦେବକେ କହେଲି, ତମେ ବେଡସିଟ୍ ବିଛେଇ ଦଉଥ, ଆର୍ ମୁଇଁ ଯାଏସି କପଡ଼ା ତ ଶୁଖେଇ ଆସ୍ମି। ଭଲ୍ ଟିକେ ଖରା ଦେଖାଲା ନା ବେଲକେ ବେନି ଆରୁ ଏଟା କପଡ଼ା ତାମାନେ ଘରେ ଆଜିଟା ତ ନାଇଁ ଛଡ଼ାବାର୍ ବଲ ତ, ଇଟା କାଲିରଟା ଯେନ୍ଟା କି ନାଇଁ ଶୁଖିଥିଲା, ପାଏନ୍ ମାରଲା କି ଭିଜି ଗଲା, ତ ବାହାରେ, ସରି, ଘରେ ନା ମୁଇଁ ଶୁଖେଇଥିଲି। ତ ପଙ୍ଖା ଚାଲଲେ ତ ଶୁଖବା କି ନି କହ? ତ ଲାଇଟ୍ ତ ଭଲ୍ କରି ରହେବାର୍ ଏଖା ନାଇଁ। ତ ଘରେ ନାଇଁ ଶୁଖଲା କି ଇଟା ଖରା ଟିକେ ଟିକେ ଦେଖଉଥିଲା, ମାନେ ଟିକେ ଟିକେ ବସ୍ ଉକିଆ ହେଇଥିଲା, ବାଦଲ ଫକାଲା ହେଇଥିଲା। ତ ଇନ ମୁଇଁ କପଡ଼ା ଲତାକେ ସବୁ ଆନିକରି ଇନ ଶୁଖେଇ ଦଉଛେଁ। ତ ସେଟା ଥିଲା କଥା। ଆରୁ ମୁଇଁ ଆପଣମାନଙ୍କର କମେଣ୍ଟ ତ ପଢ଼ି ନାଇଁ ପାରବାର୍, କିଏ କିଏ କାଣା କହିଛନ୍ ବେଲେ। ତ ମୁଇଁ ଜାନିଛେଁ ଯେ ମୋର୍ ଭ୍ଲଗ୍ ଭିଡ଼ିଓ ଟିକେ ବେଶୀ କରି ଚଲସି, ଆର୍ ବାକି ଇଟା ସେଟା ଭିଡ଼ିଓ ଟିକେ ଭଲ୍ ନାଇଁ ଚଲେ, ମୁଇଁ ଜାନିଛେଁ ଭଲ୍ କରି। ତ ଯେନ୍ଟା ଅଛେ ତ ହେଟା ସୁଟ୍ କର୍ମା। ଆରୁ ସକାଲେ ଯେନ୍ ଇୟରିଂ କଲେକ୍ସନ୍ ଦେଇଥିଲି, ଆପଣମାନେ ଦେଖିଲେ କି ନାଇଁ ଯେ ମୋର୍ ପାଖେ କିଛି ଭିଡ଼ିଓ ନାଇଁ ଥିଲା କିନି, ତ ଆପଣମାନେ ଫିର୍ କମେଣ୍ଟ କରବେ, ଫେର୍ ଦିଦି କାଁ ହେଲା ଭିଡ଼ିଓ ନାଇଁ ଦେବାର୍ ତାଲି ବୋଲିକରି। ମୁଇଁ ଜାନିଛେଁ ସେଟା କହେବେ ବୋଲିକରି। ତ ଗାଧି କରି ଆସ୍ଲି କିନି ମୁଇଁ ସେ ଇୟରିଂ କଲେକ୍ସନ୍ ଭିଡ଼ିଓଟେ ଦେଲି ବେଲେ ଦେଖ ଭାବଲି ଯେ ମତେ ତ ଦେହ ଖରାପ ଅଛେ, ଯଦି ମୁଇଁ ଏଡ଼ିଟ୍ କରି ପାରମି ନାଇଁ ଏଡ଼ିଟ୍ କରମି, ଭାବି କରି ଏଖା ସେଟା ଗୋଟେ କଲେକ୍ସନ୍ ଭିଡ଼ିଓଟେ ସୁଟ୍ କରିଥିନି, ଆର୍ ସେଟା ସକାଲେ ମୁଇଁ ପୋଷ୍ଟ କରିଛେଁ। ତ ଆପଣମାନେ ଯଦି ନାଇଁ ଦେଖବାର୍ ବେଲେ ଯାଇକରି ଦେଖି ବି ପାରବେ। ତ ଇନ କପଡ଼ା ଶୁଖେଇ ଦେଲି, ତାପରେ ଇନ ଆସ୍ଲି ଆମର୍ କ୍ୱାର୍ଟର। ହେତେବେଲୁ ବସ୍ କାଲି ମୁଇଁ ଇ କରିକିରି ଆସ୍ଲି, ତମେ ବସ୍ ବିଛଉଛ ବେଡ଼ସିଟ୍ ଗୁଟେକେ, ଇଆଡ଼ୁ ବିଛାଲେ ବେଲେ ହେବା, ସିଆଡ଼ୁ ବିଛାଲେ ବେଲେ ହେବା। ଏ ଦେଖ, ତମର୍ ଗୋଡ଼ ପାଖେ ସାପ୍ ଗୁଟେ। ମୁଇଁ ସାପ୍ କେ ଥୋଡ଼ି ଡରସି କି? ମା, ଅଛେ ଦେଖ। ଥିଲେ ବି ମୁଇଁ ଡରେ। ହେଇଦି। I don't care. ତ ଇନ ସେ ବେଡ଼ସିଟ୍ ବିଛେଇ ଦେଇକରି ଗଲେ, ତାପରେ ମୁଇଁ ଇଟା ଘରକେ ଏବେ ବନ୍ଧେଇ ପକାମି, ମାନେ ସେ ବେଡ଼ସିଟ୍ରେ ଯେନ୍ ମଇଲା ଜବଡ଼ା ଥିଲା କିନି, ଗଦିକେ ଫେର୍ ଫାପରା ଫୁପରି କଲୁଁ, ଆର୍ ସେ ଯେନ୍ ପଲଙ୍କରେ ବି ଟିକେ ଟିକେ ଯେନ୍ ଧୁଇଲ୍ ବାଇଲ୍ ଥିଲା କିନି, ଲାଗି ଲୁଗା ଥିଲା, ସବକେ ଫାପରି ପକେଇଛୁଁ କିନି। ତ ସେଥିର୍ ଲାଗି ବନ୍ଧେଇ ବୁନ୍ଧା ଦେସି, ଆର୍ ଚାଟି ମାନେ ବହୁତଟେ ହଉଛେ ସତ୍ କହେବାକେ ଗଲେ। ତ ଦେଖୁଛନ୍ ତ, ଦିହ ଏତ୍କି ଖରାପ୍ ଥିଲେ ବି ଟାଇମ୍ ବିଲକୁଲ୍ ନାଇଁ ମିଲବାର୍, ଏ ଘରର୍ କାମ୍ରୁ ଫୁରସତ୍ ହିଁ ନାଇଁ ମିଲବାର୍। କେଁ କରବ, ନିଜର୍ ଘରର୍ କାମ୍ ଯଦି ନିଜେ ନାଇଁ ସକଲିବ ବେଲେ ଲୋକ୍ ଥୋଡ଼ି ନା ସକଲି ଦେଇ ଆସ୍ବେ କେଁ? ତ ଆର୍ ମତେ ଗୁଟେ କିନି ମତେ ସବୁ ଯେନ୍ ଜାଗାରେ ସେ ଜାଗାରେ ଜିନିଷ୍ ଥିଲେ ମତେ ଭଲ୍ ଲାଗ୍ସି, ସେଟା ମତେ ଟିକେ ଭଲ୍ ଲାଗ୍ବା ବେଲେ ମୁଇଁ ଘରକେ ସାଙ୍ଗେ ସାଙ୍ଗେ ସକଲି ପକାସି। ଅତିରୁ ଅତି ନାଇଁ ହେଲେ ମୁଇଁ କେବେ ବି ଘେଣେଙ୍କର୍ ନାଇଁ ପଡ଼େ, ସତ୍ କହେବାକେ ଗଲେ। ତ ଇନ ସବୁ ବନ୍ଧେଇ ବୁନ୍ଧା ପକାସି, ତାପରେ ଟିକେ ବାଗି ମୁଇଁ ଫ୍ରେଶ୍ ହେଇଯିମି, ମାନେ କୁରି ରାପି ହେଇ ପକାମି ବୋଲେ ତ ଗାଧି ଗୁଧା ସାରିଲା ବେଲୁ କିଛି ନାଇଁ କରବାର୍। ତ ଇନ ଦେଖନ୍, ମୁଇଁ ଘରକେ ବନ୍ଧେଇ ଦେଲି, ତାପରେ ମୁଇଁ ଏବେ କୁରି କୁରା ଟିକେ ହେମି ଆର୍ କ୍ରିମ୍ ପାଉଡ଼ର୍ ଟିକେ ଲଗାମି। ଆର୍ ଯେତେ ମତେ ଦିହ ଖରାପ୍ ଥାଉ, ମୋର୍ ମୁହୁଁ ନାଇଁ ଶୁଖେ ବୋଲି କରିକିନି ଲୋକ୍ ବିଶ୍ୱାସ୍ ନାଇଁ କରନ୍ ଯେ ଇଟାକେ ଜର୍ ହଉଛି କି ମୁଡ୍ ହଉଛି ବୋଲିକରି। ଆରୁ ମୁଇଁ ଫ୍ରେଶ୍ ହେଇକରି ହିଁ ବାହାରିସି। ଦେଖ, ଯଦି ଆମେ ଆମର୍ ନିଜର୍ ଦେହର ଯତ୍ନ ନି ନେମୁ ବେଲେ କିନି ଆମକେ ହିଁ ପଛେ ପ୍ରୋବ୍ଲେମ୍ ହେବା। ତ ସେଥିର୍ ଲାଗି ଆମର୍ ଏଇ ଦେହ ଖରାପ୍ ହେବା ଅଧିକାରୁ ଅଧିକା। ଆମେ ଯଦି ଭାବମୁ ଯେ ଆମେ ଇଟା କରିପାରମୁ ବେଲେ କିନି ଆମେ ସେଟା କରିପାରମୁ, ଆର୍ ନାଇଁ ଯଦି କରିପାରମୁ, ମୁଇଁ ନାଇଁ ଉଠିପାରେ ବୁଆ, ମତେ ଭଲ୍ ନାଇଁ ଲାଗୁଛେ, ମୁଇଁ ଶୁଇଥିସି, ଏନ୍ତା ଯଦି ମନ୍ ଭିତରେ ଭାବି ନେମୁ ନାଇଁ କି ଆମେ ଶୁଇ ହିଁ ଥିମୁ, ଉଠବାର୍ ଲାଗି ଚେଷ୍ଟା କଲେ ବି ଉଠି ନାଇଁ ପାରୁ। ଆର୍ ଯଦି ଆମେ ଭାବମୁ କିନି ଯେ ଯେନ୍ତା କରି ବି ମୁଇଁ ଉଠମି, ଇ କାମ୍ କବାର୍ ମୁଇଁ କରମି ବୋଲିକରି ଯଦି ଭାବମୁ ନାଇଁ କେଁ, ବେଲେ ସେ ଜିନିଷ୍ଟା ବି ଆମେ କରିପାରମୁ। ତ ସେଟା ଆରୁ ଇନ ମୁଇଁ ଗାଧି କରି ଆସ୍ଲା ପରେ ଟିକା ପାଉଡ଼ର୍ କିଛି ନାଇଁ ଲଗେଇଥିନି। ଆର୍ ମୋର୍ ଆଦତ୍ ହେ ବୋଲେ ତ ମୁଇଁ କ୍ରିମ୍ ପାଉଡ଼ର୍, ଟିକା, ସିନ୍ଦୁର୍, ଲିପଷ୍ଟିକ୍ ଇ ସବୁ ଜିନିଷ୍ ସବୁବେଲେ ଲଗେଇ କରି ରହେବାର୍। ଆରୁ ଲୋକ୍ ଜାଣା କହେଲେ କହୁତ୍ ଯେ ଇଟାକେ ଜର୍ ନାଇଁ ଆନବାର୍, ଇ ନାଟ୍ କରୁଛେ, ଷ୍ଟାଇଲ୍ କରୁଛେ ବୋଲିକରି କହୁତ୍ ପଛେ, ଘରର୍ ଲୋକ୍ କହୁତ୍, ଭଟର୍ ଲୋକ୍ କହୁତ୍, ଲେକିନ୍ ଆମେ ଯଦି ନିଜର୍ ଯଦି ଧ୍ୟାନ୍ ନାଇଁ ରଖ୍ମା, ଦେଖ, ଦିନେ ଛନେ ଯଦି ଆମେ କୁରି ନାଇଁ ହେଲେ ମୁଡ଼ର୍ ବାଲ୍ ଜଁଟ୍ ହେଇଯାଏସି, ଫେର୍ ଝଡ଼ବାର୍ ଷ୍ଟାର୍ଟ ହେବା, ତ କାହାର୍ ଯିବା କହନ୍? ଯଦି ଦିନେ ଛନେ ଆମେ ଯଦି ସାବୁନ୍ ପତର୍ ନାଇଁ ଲଗାମୁ, ନିଜର୍ ଦେହର୍ ଯତ୍ନ ନାଇଁ ନେମୁ ବେଲେ ଆମ୍କେ ହିଁ ଦେହ ଖରାପ୍ ହେବା ଅଧିକାରେ ଅଧିକା କହ। ତ ଇନ ମୁଇଁ କ୍ରିମ୍ ପାଉଡ଼ର୍ ଟିକେ ଲଗେଇ ପକାନି, ସିନ୍ଦୁର୍ ଟିକା ଟିକେ ଲଗେଇ ପକାନି, ସରଲା ମୋର୍। ଭଲ୍ ଲାଗଲା ମା? କାଣା ଖାଉଛ ଗୋ? ତମେ ବେଟା? ମିକ୍ସଚର୍। ମୁଇଁ ରାନ୍ଧି ଯାଏସି। ମା ଗୋ। ମୋର୍ ନା ଲାଘବ ଦେବ କେ? ଆୟୁର୍ ନୂଆ ନାମକରଣ ହେବା ରାଘବ। ନେ। ତୁଇ ଆଗେ ଭାବି କ ଜନମ୍ ନେଇ ହେଇଥିତୁ କେଁ ନାଁ ଦେବେ ମତେ ବୋଲି। ଆର୍ ଆମକେ କହିଥିଲେ ଆମେ ନାଁ ଦେଇଥିତୁ। ଯେନ୍ ଛୁଆକେ ଯେନ୍ତା ନାଁ ବି ଦିଅ, ତାର୍ ନାଁ ତାହାକେ କେତେବେଲେ ବି ପସନ୍ଦ ନାଇଁ ଆସେ, ସେଟା ଯେନ୍ ହେଇଥାଉ ନା। ଦେ, କେତେ ମିକ୍ସଚର୍ ଖାଇବୁ? ବେଶୀ ନାଇଁ ଖାନ୍। ଭଲ୍ ନାଇଁ ସେ, ପେଟ୍ ଦରଦ୍ ହେସି। ଭଲ୍ ହେ। ଚାଲନୁ ରାନ୍ଧି, ଭାତ୍ ଟିକେ ରାନ୍ଧି ସାରନୁ, ତୁନ୍ ଟିକେ ରାନ୍ଧି କରି ଖାଇବାର୍ ଅଛି। ରାନ୍ଧସି ମୂଲା ଶାଗ୍, ରେସିପି ନାଇଁ ଦେଖାଏ ନା, ଆପଣମାନଙ୍କର ସାଙ୍ଗେ ସେୟାର୍ ନାଇଁ କରେ ନା, ରାନ୍ଧସି ଆରୁ। ହେଇଗଲା ମୂଲା ଶାଗ୍ ରେଡି। ଏବେ ବସ୍ ଖାଏମା। ପାତଲଘଣ୍ଟା ଘୁଣ୍ଟି ଟିକେ ଚିଟକି ଚୁଟକା କରି ମେଡିସିନ୍ ଖାଇଲେ ତାପରେ ଭଲ୍ ଲାଗ୍ବା ହେଲେ କହ କିନି। ଆରୁ ଜର୍ ମୁଡ଼୍ ଆନଲେ ଶାଗ୍ ତୁନ୍, ଶାଗ୍, ଡାଲ୍ ଶାଗ୍ରୁ ବେଷ୍ଟ ତୁନ୍ ଆର୍ ମତେ ତ କିଛି ନାଇଁ ଲାଗେ ବୁଆ। ଆପଣମାନଙ୍କୁ କେନ୍ଟା ଲାଗ୍ସି? ମତେ ତ ଜର୍ ମୁଡ଼୍ ଆନଲେ ପାତଲ୍ଘଣ୍ଟା ଚିଟ୍କା, ଡାଲ୍ ଶାଗ୍ ସୁଗି ହେଲେ ଦି ବରସା ଯାଏସି, ବାକି ଯେନ୍ଟା ହେଲେ ବି ମତେ ନାଇଁ ଯାଏ ରେ ବୁଆ। ଖରା ଲେକିନ୍ ବହୁତ ଭଲ୍ଟେ ଦଉଛେ ଇଛନ୍। କହୁଥିଲେ 3 ଦିନ 4 ଦିନ ତକ୍ ଲଘୁଚାପ ଅଛି ବୋଲିକରି, କେନ୍ତା ଖରା ଦଉଛେ ଯେ। ଲେକିନ୍ ଭଲ୍ କଥା, ଆମର୍ ଲାଗି କପଡ଼ା ଲତା ତ ଶୁଖବା କି ନି କହ। ଭଲ୍ ଯଦି ଲାଗୁଥିବା, କପଡ଼ା ଲତା ଅଛି, ବହୁତଟେ ଅଛି ଛଡ଼ାବାର୍, ହେଟା ବି ଛଡ଼େଇ କରି ଶୁଖେଇ ପକାତି। ଲେକିନ୍ ଦେଖୁଛନ୍ ତ ମୋର୍ ଆବାଜ୍ କେନ୍ତା ହେଇଗଲା ନା ଯେ। ହେ, ଚାଲନ୍ ରଖ୍ସି ଏଛନ୍, ଟିକେ ପରେ କଥା ହେମି। ଦେଖ, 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 ଦେଖ। ଘର୍ ପାଖ୍କେ ଆସିଥିଲା, ମତେ ଦେଖିଲେ ସେ ପଲାସି ନା। ଭାବ। ରାନୀ ଝି ଗୋ, ମୋର୍ ସାନୀ ଝି ଗୋ। ର, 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 ଇଟା କାଣା ହେଲା ମା? ମଚ୍ଛର ଚାବିଛେ? ହାଁ? ମା ଝି ପଡ଼ିଛୁଁ ଆଜ୍ ଜରେ ନା। ଆମା, ଧନ, ଆଗୋ, ଆମ ଛୁନରି, ମୋର୍ ମୁଣ୍ଡିରି, ମୋର୍ କୁଡିରି, ଅଛି କନା କି ଠନଲି। ଆଜ୍ ମୋ ଧନ ନାଇଁ ଗାଧି ନା? ହେଁ? ହାବୁ କରବୁ? ଆଝି କର୍ମା, ଆଝି କର୍ମା।